ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ରୀନା ଆପଣମାନକେ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରୀବାସ ଫ୍ୟାମିଲି ବ୍ଲଗ୍ ଥି। ଜୟ ଜଗନ୍ନାଥ। ଜୟ ଜଗନ୍ନାଥ କହେବାର୍ ଲାଗି ଭୁଲି ଯାଇଥିଲି, ଲେକିନ୍ ହେଟା ଭୁଲବାର୍ ନୁହେଁ, ମହାପ୍ରଭୁ ପହେଲା ନେବାରେ। ଆଉ ଆଜ୍ ଦିନ ହଉଛେ ସରି, ବୁଧବାର। ଆଉ ଟାଇମ୍ ହେଲାନ 6:30। ତ ମୁଇଁ ଉଠିକରି ମୁହଁ ମୁହାଁ ଧୋଇକରି, ଓକେ, ଝାଡ଼ୁ ଆଡ଼ୁ ହେଇଗଲାନ, ଚୁଲି ଜାଲି ଦେଇଛେଁ। ଆଉ ପାପା ରୁଷୁ ଗରମ କରିକରି ମୁଇଁ ଗରମ ପାଏନ୍ କରିଛେଁ, ବସେଇ ଦେଇଛେଁ। ଆଉ ଇଆଡ଼େ ଦେଖୁଥିବେ ବାବୁ ପଢ଼ୁଛେ, ଶୁଇକରି ପଢ଼ୁଛେ। ତ ମୁଇଁ ନାସ୍ତା ଆପଣମାନଙ୍କର ସାଙ୍ଗେ ସେୟାର କରିବି। ଆଉ ତ ଠିକ୍ ଅଛି। ଆଉ ଆଜ୍ ବୁଧବାର, ଯେନ୍ତେ ଜାନୁଛନ୍ କି ଗୁରୁବାର ଦିନ କାମ୍ ହିଁ କରବାର୍ ଅଛି, କାହିଁକି ଏଇଟା 4 ନମ୍ବର ଗୁରୁବାର ପଡ଼ୁଛେ। ଆଉ 5 ନମ୍ବର ଗୁରୁବାରଟା ବୋଧେ ସେଠି ଝୋଟି ଝୋଟି ନି ଲିଖନ୍ କହିକିନା କହୁଛନ୍। ଆଉ ସେଟା ନିଜର ନିଜର ଇଚ୍ଛା, ଲିଖିବେ ନି ଲିଖିବେ। ତ ଠିକ୍ ଅଛି, ମୁଇଁ ଆପଣମାନଙ୍କର ସାଙ୍ଗେ ଭିଡ଼ିଓ ସେୟାର କରୁଛେଁ, ମୁଇଁ କାଣା କରୁଛେଁ ଏଟା। ତ ଏଇଟା ଗରମ ପାଏନ୍ ବସେଇ ଦେଇଛେଁ। ଆଉ ଇଆଡ଼େ ବାହାର କରିଛେଁ ପାନି, ମୁଇଁ ପାଏନ୍ ଟିକେ ପିଇ ପକାସି। ତ ପାଏନ୍ ପିଆ ସରିଗଲା, ଏଖେନ୍ ମୁଇଁ ପାଏନ୍ ଟିକେ ଆନି ପକାସି। ତ ମୁଇଁ ଏନେ ବାହାର କରିଛେଁ ଆଲୁ, ପିଆଜ, ମିର୍ଚା, ସୁଜି। ତ ମୁଇଁ ଆଜ୍ ବନାବି ଉପମା। ଆର୍ ଉପମା ରେଡ଼ି ହେଇଗଲା। ଏଇଟା ଆମର୍ ଆଜ୍ ବ୍ରେକଫାଷ୍ଟ ହେ। ଆମେ ଏଦି ଚା ଟିକେ ବସେଇ ଦେସି। ଟିକେ ଖାଇ ପକାସି। ବାପା ସେଦି ନାସ୍ତା କରୁଛନ୍। ମୁଇଁ ଉଷୁ ବାହାର କରିଛେ, ଏଇଟାକେ ପିଇ ପକାସି। ତ ଠିକ୍ ଅଛି, ମୋର୍ ଭିଡ଼ିଓକେ ଆଜକେ ଏତ୍କି ରଖୁଛେ। ମୋର୍ ଭିଡ଼ିଓ ପସନ୍ଦ ଆଇଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, କମେଣ୍ଟ କରବେ। ଠିକ୍ ଅଛି, ରହୁଛେ। ଜୟ ଜଗନ୍ନାଥ।